Hello guys, welcome to my mini vlog. Good morning. ଆଜି ସକାଲ ସକାଲ ସୂର୍ଯ୍ୟ ମହାରାଜ ଆମର ଭଲ ପ୍ରକଟ ହେଲେ ନା, ଦେଖିକରି ଏନ୍ତା କାଣା ଦେଖିକରି ମନେ ମନେ ଖୁସି ହଉଛ ବୋଲି ଭାବୁଛ କେଁ? ଭିଡିଓ କେ କଣ୍ଟିନ୍ୟୁ କର, ଜାନି ପାରବ। ଦେଖାମି, ଦେଖମା ଚାଲ ଆମର ବାରି ପାଖେ। ଦେଖ ସାଙ୍ଗମାନେ, ଯେନ୍ ଜିନିଷର କାଜେ ମୁଇଁ ମନେ ମନେ ଖୁସି ହଉଥିନି, ସେ ଜିନିଷଟା ହଉଛେ ଇଟା। ଇଟା ବୋଇଲେ ଫେର୍ କାଣା ଭାବୁଛ କେଁ? ଆଏର୍ କେ ଟିକେ ଦେଖ, କାଶତଣ୍ଡି ଫୁଲ୍ ଫୁଟିଛେ, କେନ୍ତା ମସ୍ତ ଭିଉ ଦିଶୁଛେ। କାଶତଣ୍ଡି ଫୁଲ୍ କେ ଦେଖଲେ ମନେ ପଡୁଛେ ଇଟା ନୂଆଖାଇ ପାଖେଇ ଆସ୍ଲାନ। କାରଣ ନୂଆଖାଇ ପାଖ୍ ପାଖ୍ ହିଁ କାଶତଣ୍ଡି ଫୁଲ୍ ଫୁଟ୍ସି ଆଏର୍ ମନକେ। ଆମର୍ ଫାଲେ ଫୁଲ୍ଲା ନ କିନି ଇ ଫୁଲ୍ଟା କରି କରି କହେବ। ଇଟା ହଉଛେ ଆମର୍ ହଲ୍ଦି ଗଛ୍। ଆମର୍ ବାରି ଶାଗ୍ ଗଛ୍ ଟେ ଅଛେ ଯେ ମନ୍ ନୁ ବି ବଡ଼୍ ହେଇଯାଇଛେ ନା। ଚାଏ ଶାଗ୍ ବୋଲି କହେସୁଁ, ଫାଲେ ଜାମ୍ବଲି କହେସୁଁ, ତ ଅଲଗା ଫାଲେ ମାୟା ବୋଲି ବି କହେସନ୍। ତମେ କାଣା କହେସ? କମେଣ୍ଟ କରି କରି କହେବ। ବାପା ଆନଲେ ଡୁଲିନୁ ମାଛ୍, ବାବୁ ଦେଖି କରି ବୁଝେ। ଦୁଇଟା ଛୁଆର ଉତ୍ପାତ ଦେଖ, କେନ୍ତା ଉତ୍ପାତ ହଉଛନ୍ ଯେ ତାକର୍ ଉତ୍ପାତ କହେଲେ ନି ସରେ ନ। ମୋର୍ ଛୋଟିଆ ଭିଡିଓଟା ଭଲ୍ ଲାଗିଥିବା ବେଲେ ଲାଇକ୍ ଟେ, ସେୟାର ଟେ, କମେଣ୍ଟ ଟେ ଆର୍ ଫଲୋ ଟେ କରବ ସାଙ୍ଗମାନେ। ଆର୍ କେନ୍ତା ଲାଗଲା ଯେ କହେବ ଦେଖିକିନା। ରହେଲି ସାଙ୍ଗମାନେ, ଜୟ ଜଗନ୍ନାଥ, ବାଏ।